ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ଜଗନ୍ନାଥ, ନମସ୍କାର। ମୁଇଁ ଲିପ୍ସା ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମରି ଚ୍ୟାନେଲ୍ ଲିପ୍ସା ସମ୍ବଲପୁରୀ ଫ୍ୟାମିଲି ବ୍ଲଗ୍‌କେ। ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଦୟାରୁ ବହୁତ ହିଁ ଭଲରେ ଥିବେ ଆଉ ଖୁସିରେ ଥିବେ। ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ଆଜି ଯେନ୍ ଭିଡ଼ିଓଟା ଦେବି, ସେ ଭିଡ଼ିଓଟା ହଉଛେ ମାନେ ପଣା ସଂକ୍ରାନ୍ତିର ଇଭିନିଂର ଭିଡ଼ିଓ। ମାନେ ଦେଇଥିଲି କିଛି ଡାନ୍ସ, ଅଧା ଦେଇଥିଲି ଗୁଟେ ଏନ୍ତା, ଆଉ ବାକି ଯେନ୍ ତାର୍ ପରେ ହେଇଥିଲା ଯାହା ବି ପ୍ରୋଗ୍ରାମ ମାନେ, ସେ ସବୁକେ ମୁଇଁ ନି ଦେଇ। ତ ଭାବୁଛେଁ ଦେବି ଆଜି ଇ ଭିଡ଼ିଓ ନା। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ ଆଉ କମେଣ୍ଟ କରିଦେବେ। ଯେନ୍‌ମାନେ ବି ଆମର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଦେଖୁଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ଦବେଇ ଦେବେ, ଅଲ୍‌କେ ସିଲେକ୍ଟ କରିଦେବେ, ଯାହାଦ୍ୱାରା କି ମୁଇଁ ଯେନ୍ ବି ନ୍ୟୁ ନ୍ୟୁ ଭିଡ଼ିଓ ଅପଲୋଡ଼ କରିବି, ସେଟା ଆପଣମାନଙ୍କର ପାଖେ ନୋଟିଫିକେସନ୍ ଯିବା, ଆପଣମାନେ ଦେଖିବେ ଆଉ ଏନ୍ଜୟ କରିପାରବେ। ଆଉ ଏଟା ଦେଖୁନ୍, ଇଭିନିଂର ଟାଇମ୍। ବାବୁ ତ ସବୁଦିନ ମାନେ ଗାଡ଼ି ଖୋଲିଲା ମାନେ ସେ ତାର୍ ବସବାର୍ କାମ୍ ଏ। ତ ବସିଥିଲା ବେଳେ ଟିକେ ଜଷ୍ଟ ଭିଡ଼ିଓ କରିଦେଇଥିଲି। ତାରପରେ ହେନୁ ମୁଇଁ କାଣା କାଣା କରଛେଁ, କାଣା କାଣା ଆଉ କାଣା, ଆଜି ତ ଅଛେ ପ୍ରୋଗ୍ରାମ ମାନେ, ତ ସେଟା ମୁଇଁ ଅଧା ଦେଇଥିଲି, ବାକିଟା ଯେନ୍ ଅଛେ ସେଟା ଆଜି ଇ ଭିଡ଼ିଓ ନା ଦେବି। ତାରପରେ ଫେର୍ ଯେନ୍ ଅଛେ, ମାନେ ଆଉ ଭିଡ଼ିଓ ଅଛେ ମୋର୍ ପାଖେ, ଯେନ୍ଟା କି ଇ ଭିଡ଼ିଓ ନା ଦେଲେ ଲମ୍ବା ହେଇଯିବା। ମାନେ ପଣା ସଂକ୍ରାନ୍ତି ତାର୍ ଆର ଦିନ ବି ପ୍ରୋଗ୍ରାମ ହେଲା, ଅର୍କେଷ୍ଟ୍ରା ହେଲା, ତ ସେ ଭିଡ଼ିଓ ବି ମୋର୍ ପାଖେ ଅଛେ, ସେଟା ଭାବୁଛେଁ ଇତାର୍ ପରେ ଯିବା। ଆଉ ଇ ଭିଡ଼ିଓଟା ଆଜି ଦେବି, ମାନେ ପଣା ସଂକ୍ରାନ୍ତିର ଯେନ୍ ଇଭିନିଂରେ ଯାହା ସବୁ ହେଇଥିଲା, ସେ ସବୁଟା ଆଜି ଇ ଭିଡ଼ିଓ ନା ଦେବି। ଇତାର୍ ଆର ଦିନର ଭିଡ଼ିଓଟା କାଲି ଦେବି। ତାରପରେ ଯାଇକିନା ମୋର୍ ଭିଡ଼ିଓ ସରବା। ମାନେ ବହୁତଟେ ଭିଡ଼ିଓ ମାନେ ହେନ୍ତା ତ ଦେଇଥିଲେ ବି, ମାନେ ଛୁଟିଆ ଛୁଟିଆ ଦେବି କହିଲେ ବହୁତ ଇଏ ହେଇଯାଇତା, ସେଥିର୍ଲାଗି ମୁଇଁ ଟିକେ ଲମ୍ବା ଲମ୍ବା ଦେଇଦେଲି, ଯେନ୍ତା କି ଜଲ୍ଦି ସରବା କହିକିନା। ତାହେଲେ ଚାଲୁନ୍ ଫେର୍ ଦେଖମା ଆଉ ଏନ୍ଜୟ କର୍ମା। ଆଉ ଫ୍ରେଣ୍ଡସ୍, ଆପଣମାନଙ୍କୁ କେନ୍ତା ଲାଗଲା ଇ ଭିଡିଓଟା ଯେ କମେଣ୍ଟ କରବେ। ଆଉ ଇଟା ମାନେ ପଣା ଯାତ୍ରାର ତାର୍ ଆର ଦିନର୍ ଭିଡିଓ। ଇଟା ଦେଖୁନ୍, ଆର ଦିନ ଇଟା ଆମର୍ ଇନା ମାନେ ଯେନ୍ ଅଛେ ବାରଣ୍ଡାନ ବସେଇଥିଲେ ଟେଡିର ଦୁକାନ, ଆମର୍ ପାଖ ନି ମାନେ ଆନ୍। ତ ଇଟା ବସେଇଥିଲେ ବେଲେ ମୁଇଁ କିଣିଛେଁ କାଣା କାଣା, ସେଟା ମୁଇଁ ତ ମାନେ ତାର୍ ପରେ ଗୁଟେ ଭିଡିଓ, ତାର୍ ପରେ ଆଉ ଗୁଟେ ଯେନ୍ ଭିଡିଓ ସେନା ଦେଖାବି। ତାର୍ ପରେ ଦେଖୁନ୍, ଇଟା ବସିଥିନୁ ବାହାରେ, ତ ଇଟା ଟିକେ ଭିଡିଓ କରିଦେଇଛେଁ। ଆଉ ଇ ଦିନ ଯେନ୍ କରିଛେଁ ଭିଡିଓ ସବୁ ନି ଦେଇ, ଇଟା ଟିକେ ଜଷ୍ଟ ଦେଇଛେଁ ବୁଲାବୁଲିର। ଆଉ ଯେନ୍ ଅର୍କେଷ୍ଟ୍ରା ହେଲା ସେଟା ଆଉ ଗୁଟେ ଭିଡିଓ ନ ଦେବି। ତ ଦେଖୁନ୍, ଆଜି ବି ବହୁତ ଭିଡ଼ ଥିଲା। ଏଇଟା ଆମେ ସମସ୍ତେ ବାହାରେ ବସିଥିନୁ। ଏଇଟା ଚୁଡ଼ି କିଣବାର୍ ଲାଗି ଆସିଥିନୁ। ମା ବି ନେଲା, ମୁଇଁ ନେଲି, ଆଉ ଭାଉଜ ଘରେ କହିଲେ ନାଇଁ ନୁ କହିକିନା। ଏଇଟା ଦେଖୁନ୍, ଇ ଚୁଡ଼ିଟା ମୁଇଁ ନେଲି ଆଉ ଆରଟା ମା। ସବୁକେ ମୁଇଁ ଯାହା ଯାହା ବି କିଣି କିଣା କିନା ନେଇଛେଁ, ସବୁକେ ମୁଇଁ ରଖିଛେଁ। ସେଟା ଗୁଟେ ଭିଡିଓ ନା ସେୟାର କରିବି ଆପଣମାନଙ୍କର ସାଙ୍ଗେ। ଆଉ ମୋର୍ ଭିଡିଓ ମାନେ କେନ୍ତା କେନ୍ତା ଲାଗୁଛେ ଯେ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ, ଆଉ ଭଲ୍ ଲାଗୁଥିଲେ ଲାଇକ୍ ବି କରିଦେବେ। ଆଉ ହେନ୍ତାନେ ବି ବୁଲାବୁଲି ଭିଡିଓ ମାନେ ସମସ୍ତଙ୍କୁ ଭଲ୍ ଲାଗ୍ସି। ଡେଲି ଯେନ୍ଟା ବ୍ଲଗିଂ ଦେଲେ ତ ଏତେ ମାନେ ଭଲ୍ ନାଇଁ ଲାଗେ, ସେଇ ସେମ୍ ସେମ୍ ଜିନିଷ୍ ଦେଖି ଦେଖି ଆପଣମାନେ ବି ବୋର୍ ହେଇଯାଉଛନ୍, ସେଥିଲାଗି ଟିକେ ନୂଆ ନୂଆ କିଛି ଦଉଛେଁ। ତ ନିଶ୍ଚୟ ଆପଣମାନକେ ବି ଭଲ୍ ଲାଗୁଥିବା। ଭଲ୍ ଲାଗୁଛେ କି ନାଇଁ ଲାଗ୍ବାର୍ ଯେ ଆପଣମାନେ କହେବେ।